ହାଏ, ହେଲୋ, ନମସ୍କାର। ଆଏଜ୍ ବନାମା ଆମେ ଶାଗୁଦାନାର ପଣା କି ଲସି, ଯେନ୍ଟା ବି କହିପାରବେ। ତ ସାବିତ୍ରୀ ବ୍ରତ ଆସୁଛେ, ଇଟା ବ୍ରତ ଉପବାସରେ ଆପଣମାନେ ଖାଇପାରବେ, ବହୁତ ଟେଷ୍ଟି ଲାଗିଥିସି। ତ କେନ୍ତା ବନାମା, କାଁ କାଣା ଦେଇକିରି ବନାମା, ଚାଲ ଆଗଦି ଦେଖମା। ଫାର୍ଷ୍ଟ ସାବୁଦାନାଟା ବତରେଇ ଦେମା। ଇନ ଗୁଟେ ଗିନାଥି ଦୁଇ ଗିନା ନେଇଛେଁ। ଭଲସେ ଦୁଇ ତିନ୍ ଥର ଧୁଇ ଦେମା। ଆଉ ଯେତ୍କି ସାବୁଦାନା ଯେନ୍ ଗିନାଥି ନେଇଥିବେ, ହେ ଗିନାଥି ପାନି ଦେଇକିରି ବତରେଇ ଦେମା 6-7 ଘଣ୍ଟା। ଦେଖ, 6-7 ଘଣ୍ଟା ହେଇଗଲା, ବଢ଼ିଆ ସେ ସାବୁଦାନାଟା ଫୁଲି ଯାଇଛେ। ଇନେ ଆମ୍ ଗୁଟେ କାଟିକିରି ନେଇଛେଁ, ଡାଲିମ୍, ତରଭୁଜ, କଦେଲ ଆଉ ନଡ଼ିଆ। କମ୍ ସାମାନରେ ବନଉଛେଁ। ଇନେ ଚିନି 1.5 ଡୁଆ ଲେଖେ ନେଇଯାଇଛେଁ, ଦହି ଦେଇଦେମା ଏଥି। ଇଟା ଦହି ଆଉ ଚିନିଟା ଭଲସେ ଫେଟି ଦେମା, ଯେନ୍ତା କି ଚିନିଟା ବି ମେଲ୍ଟ ହେଇଯିବା। ଭଲସେ ଫେଟି ନେଇଛେଁ। ଦେଖ, ବଢ଼ିଆ ସେ ଚିନିଟା ବି ମେଲ୍ଟ ହେଇଯାଇଛେ। ଏଖେନ୍ ଏଥି ସାବୁଦାନା ଯେନ୍ ବତରେଇକିରି ରଖିଥିଲାଟା ଏନ୍ତା ଗୁଣା କରିକିରି ଦେଇଦେମା। ଗ୍ରାଇଣ୍ଡ ନି କରୁଁ, ଗ୍ରାଇଣ୍ଡ କରଲେ ସବୁଟା ପେଷ୍ଟ ଲେଖେ ହେଇଯିବା। ତ ହାଥେ ଚିଟକେଲେ ଗୁଟେ ଗୁଟେ ଗୁଟା ବି ଥିବା ଆଉ ଗୁଟେ ଗୁଟେ ଗୁଣା ବି ହେବା। ଇ ଭଲିଆ ସବୁ ଶାଗୁଦାନାଟା ଦେଇଦେମା। ଏଖେନ୍ ଏଥି କଦେଲ ଯେନ୍ କାଟିକିରି ରଖିଥିଲା, ଫ୍ରୁଟ୍ସ ଗରା ସବୁଟା ଗୁଟେ ଗୁଟେ କରି ଦେଇଦେମା, ସବୁ ଫ୍ରୁଟ୍ସଟା। ନେ ଗୁରସ୍ ଗୁଟେ ଗ୍ଲାସ୍ ନେଇଛେଁ, ଗରମ କରିଦେଇଥିଲି ଫାର୍ଷ୍ଟ, ସେନୁ ରୁମ୍ ଟେମ୍ପରେଚରରେ ରଖମା। ଦେଇଦେମା ଗୁରସ୍ଟା ବି, ମିଶେଇଦେମା ଭଲସେ। ଯେତ୍କି ଗୁରସ୍, ଗୁଟେ ଗ୍ଲାସ୍ ସବୁ ଗୁରସ୍ ଦେଇଦେମା ଏଥି। ଯଦି ଆପଣମାନକେ ଆଉ ଟିକେ ଯଦି ପାତଲା ଦରକାର ହେଲେ ଆଉ ବି ଗୁରସ୍ ଦେଇପାରବେ। ବେଶୀ ଚିନି ନି ଦେଇ, କାଏଁଯେ କି ଉପାସ ବ୍ରତ ଥି ବେଶୀ ମିଠା ଖାଇବାର୍ ଲାଗି ଭଲ୍ ନି ଲାଗେ। ହାଲକା ଚିନି ଦେଇଛେଁ, ଯାହାକେ ଯଦି ଏତକା ଚିନି ପସନ୍ଦ ତ ଦେଇ ବି ପାରବେ। ମିଶେଇଦେମା ଭଲସେ। ମୁଇଁ ଫ୍ରିଜରେ 2-3 ଘଣ୍ଟା ରଖିଦେଇଥିଲି ବନେଇକିରି ଇଟା। ଆପଣମାନେ ହେନ୍ତା ବି ଖାଇପାରବେ, ଆଉ ଫ୍ରିଜରେ ରଖିଦେଲେ ଟିକେ ହାଲକା ଥଣ୍ଡା ହେଲେ ଥଣ୍ଡାଟା ବହୁତ ଆଉ ଟିକେ ବଢ଼ିଆ ଲାଗ୍ସି। ନେ ଦୁଇଟା ଗ୍ଲାସ୍ ଦେଇଦେଇଛେଁ ଉପରେ ଗାର୍ନିସିଂ ଲାଗି। କିଛି ଡ୍ରାଏ ଫ୍ରୁଟ୍ସ ନି ଦେଇ, ଆପଣମାନେ ଚାହିଁଲେ ଡ୍ରାଏ ଫ୍ରୁଟ୍ସ ବି ଦେଇପାରବେ। ଯେତ୍କି ସାମାନ ନେଇଥିଲି ହେ ହିସାବେ ଗାର୍ନିସିଂ କରିଦେଇଛେଁ। ତ ଇନେ ଆମର୍ ସାବୁଦାନା ଫ୍ରୁଟ୍ସର ପଣା କହିପାରବେ କି ଲସି କହିପାରବେ, ଯେନ୍ଟା ବି ବନିକିରି ରେଡ଼ି ହେଇଗଲା। ଆପଣମାନେ ବି ଥରେ ଇ ସାବିତ୍ରୀ ବ୍ରତରେ ଇ ଭଲିଆ ବନେଇ ଦେଖବେ, ଖାଇ ଦେଖବେ କେନ୍ତା ଲାଗ୍ବା ଯେ, ଆଉ କମେଣ୍ଟରେ ବତାବେ। ଆଉ ଯେନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଆଜିର ଲାଗି thank you, bye bye.